ଗତ 22 ତାରିଖ ଗୁରୁବାର ଏସ୍ ଡୁମ୍ବେରପାଲି ପଞ୍ଚାୟତର ଧାନ ମଣ୍ଡିର ଚାଷୀମାନଙ୍କ ବିଶ୍ରାମ ଲାଗି ଯେନ୍ ନୂଆ କୋଠା ବନାଗଲା, ତାର୍ ଉଦ୍ଘାଟନରେ ସାମିଲ ଥିଲେ ଆମର ବରଗଡ଼ ବିଧାୟକ ଅଶ୍ବିନୀ କୁମାର ଷଡ଼ଙ୍ଗୀ ଓ ସରପଞ୍ଚ ଯୋଗେଶ୍ୱର ସାହୁ ଏବଂ ଆରଏମସି ଷ୍ଟାଫ୍ ଓ ସୋସାଇଟି ଷ୍ଟାଫ୍ ତଥା ଜନସାଧାରଣଙ୍କ ଦ୍ୱାରା ଉଦ୍ଘାଟନ କରାଗଲା। ॐ भद्रं कर्णेभिः शृणुयाम देवाः, भद्रं पश्येमाक्षभिर्यजत्राः, स्थिरैरङ्गैस्तुष्टुवागुंसस्तनूभिर्व्यशेम देवहितं यदायुः। ମା ମାନଙ୍କୁ ସୁଭଦ୍ରା ଯୋଜନାରେ ବି ଆଜି ବର୍ଷକ 10,000 ଟଙ୍କା ଆଜି ଦେବାର ଯୋଜନା କରିଛନ୍ ଆର୍ ପାଉଛନ୍ ବି। ଆପ୍ଲାଏ କରବାର ସଭିଆଁ ନାଇଁ ଯିବାରଟା। ଯେନ୍ ମାନଙ୍କରଟା ରହିଯାଇଛେ, ଯେନ୍ ମା ମାନଙ୍କରଟା ରହିଯାଇଛେ, ସେମାନେ ଇହାଦେ ବି ଆପ୍ଲାଏ କରବେ। ଆଗରୁ ଯେନ୍ତା ସିଷ୍ଟମ ଥିଲା, 15 ଦିନ, ମାସେରେ କେନ୍ସିଟା ଗୁଟେ ଆପ୍ଲାଏ କରବ, ତାପରେ ବନ୍ଦ ହେଇଯିବା, ଏନ୍ତା ବନ୍ଦ ହବାର ନାଇଁ। ଆଗରୁ ଯେନ୍ ସିଷ୍ଟମ ଥିଲା, ଅମକା ପାର୍ଟିର ହେଲେ ଯାଇକିରି ପାଏବା, ଅମକା ପାର୍ଟିର ହେଲେ ନାଇଁ ପାଏ, ଆମର ସାଙ୍ଗେ ଗଲେ ପାଏବା, ତାର ସାଙ୍ଗେ ଗଲେ ନାଇଁ ପାଏ, ଇଟା ନାଇଁନ। ସବୁ ଚାଷୀ ପାଏବେ, ସବୁ ମା ମାନେ ପାଏବେ। ଯେ ପ୍ରକୃତ ହିତାଧିକାରୀ ହେ, ଯେ ଏଲିଜିବଲ ହେ, ସେ ହିଁ ପାଏବା, ତାହାକେ କିଏ ନାଇଁ ପାରନ୍। ଇଏ ସରକାରର ଆଭିମୁଖ୍ୟ ହେ। ଆଜି ଇ ଜାଗାରେ ଯେନ୍ ଅଭିଯୋଗ କଲେ ଯେ 2 କୁଇଣ୍ଟାଲ ଲେଖା କାଟୁଛେ ବୋଲି, ଆପଣମାନେ ଚାଷୀ, 2 କେଜି ଲେଖା, ସରି, କୁଇଣ୍ଟାଲକା 2 କେଜି କି ପ୍ୟାକେଟକା 2 କେଜି? ପ୍ୟାକେଟକା 2 କେଜି ବୋଲ। ମୁଇଁ ଗୁଟେ କଥା ଆପଣଙ୍କୁ କହି ଦଉଛେ, CSO ଅଛନ୍, DRCS ଅଛନ୍, ପ୍ୟାକେଟକା କେଜି 700। ଆମର ତିନି ଡିପାର୍ଟମେଣ୍ଟର ମିଳିତ ଆକାରରେ ଏଇଟା ବିକ୍ରି ହଉଛି। ଯଦି FAQ ମାନର ଧାନରେ ଦଉଥିବା ଆମର ଚାଷୀ, ଆଉ ଗୁଟେ ଗୁଢା ବି ଧାନ ଯଦି କିଏ କାଟଲା, ତ ତାର ଏଗେନଷ୍ଟରେ ତୁରନ୍ତ କାର୍ଯ୍ୟାନୁଷ୍ଠାନ ଆପଣ ନିଶ୍ଚିତ ଭାବରେ ଗ୍ରହଣ କରୁନ୍। ସେଟା ଯେଡ଼େ ବଡ଼ ଲୋକ ହଉ, ଦରକାର ପଡ଼ିଲେ ବ୍ଲାକଲିଷ୍ଟ କରୁନ୍। ଇନୁ କମ୍ପ୍ରୋମାଇଜ କରବାର ନାଇଁ ନ, ଆମେ କାହାରି ଭୁତିଆରି ନାଇଁ କରବାର। ଏଟା ଲୋକମାନଙ୍କର ସରକାର ହେ, ଲୋକମାନେ ଚାଷୀମାନେ ବିକ୍ରି କରବେ, କିନ୍ତୁ ଆମମାନଙ୍କର ବି ଦାୟିତ୍ୱ ହେ। ସରକାର ଯେନ୍ ନିୟମ କରିଛନ୍, ଶୁଖା ଧାନ ଦେମା, FAQ ମାନର ଧାନ ଦେମା, ଆଉ ଠନ୍ ଠନ୍ ଧାନ ଦେମା। ମୁଇଁ କହେସି, ମତେ ବହୁତ ଲୋକ କ୍ରିଟିସାଇଜ ବି କରସନ୍, ହେ ନା? ଆମେ ଭଲ୍ ଧାନ, ଶୁଖା ଧାନ ଦେମା, ଶୁଖା ଶୁଖା ପଇସା ଦେମା। ଆମର ଚାଷୀ ସ୍ୱାଭିମାନୀ ଚାଷୀ, ତାର ପଇସା ଖାଇବାର ଚାଷୀ ନୁହେଁ ସେ, ବେଇମାନ ଚାଷୀ ନୁହେଁ ସେ। ତ ସମସ୍ତେ ଆମେ ଧାନ ଭଲଟା ଦେମା, ଭଲ ପଇସା ନେମା। ଆର୍ କେନ୍ସି ମିଲର ଯଦି ହଇରାଣ କରୁଛେ, ତ ତାର ଏଗେନଷ୍ଟରେ ପୁରା କାର୍ଯ୍ୟାନୁଷ୍ଠାନ ଗ୍ରହଣ କରବେ ବୋଲିକିରି ମୁଇଁ ଆପଣମାନଙ୍କୁ ଆଜି କହି ଦଉଛେ। କେନ୍ସି ବି ଯଦି ମିଲର ତାର ଏଜେଣ୍ଟ ପଠେଇକିରି ଇନୁ ଯଦି ନାଟକ କରୁଥିବା, ତୁରନ୍ତ ଆପଣମାନେ ଫୋନ କରବେ। ଫୋନ ଯଦି ନାଇଁ ଉଠେଇ ପାରବେ, କିଏ କେନ୍ ଅବସ୍ଥାରେ ଥିବା ବେଲେ ମେସେଜ କରବେ, ନାହେଲେ ମତେ ବି ମେସେଜ କରବେ। ଆପଣମାନେ ସହଯୋଗ କରବେ। ଦୁଇ ତିନିଟା କଥା, ଗଲା ଥର ମୁଇଁ ଆସିଥିଲି, ଇ ଜାଗାରେ କିଛି କଥା କହିଥିଲେ ଯେ ଆମର ଗୁଟେ ଇନୁ ୱେବ୍ରିଜଟେ ଦରକାର ବୋଲିକିରି, ଯେନ୍ ଓଜନ କରବାର ଯନ୍ତ୍ର ଯେନ୍ଟା, ଆମର ଇ ଜାଗାରେ ଓଜନ କରବାର ଯନ୍ତ୍ର ହେବା, ଆମେ କାହାରିର ପାଖକେ ବି ଆଉ ଯିବାକେ ନାଇଁ ପଡ଼େ। ଆମର ମାର୍କେଟ ୟାର୍ଡରେ ଆମର ଧାନ ଆମେ ଇ ଜାଗାରେ ଓଜନ କରମା। ଆପଣଙ୍କର ଯେନ୍ମାନେ ଆସୁଛନ୍, ଇନୁ ପିଇବାର ଲାଗି ପାଣିର ବ୍ୟବସ୍ଥା ନାଇଁ ଥାଇ, ଥଣ୍ଡା ପାଣିର ବ୍ୟବସ୍ଥା ବି ବୋଧେ ହେଇଯାଇଥିବା, ଥଣ୍ଡା ପାଣିର ବ୍ୟବସ୍ଥା ହଉ। ଆଉ ଇଟା ଗୁଟେ ମୁଇଁ ଆସିଥିଲି କିଛି ଦିନ ଆଗରୁ ଯେ ଆପଣଙ୍କର ସ୍କୁଲର ଯେତେବେଲେ ଆନୁଆଲ ଫଙ୍କସନ ହେଲା, ବୀର ସୁରେନ୍ଦ୍ର ସାଏ ସ୍କୁଲ, ସେତେବେଲେ ଗୁଟେ କମିଟମେଣ୍ଟ ମୋର ଥିଲା ଯେ ଇଏ ରାସ୍ତା କଡ଼ରେ ଇଏ ସ୍କୁଲ ଅଛେ, ଇ ଅଞ୍ଚଳର ସବୁଥିରୁ ବଡ଼ ସ୍କୁଲ ହେ, ଯେ ଗୁଟେ ଷ୍ଟାଚୁ ଆମେ କରମା। ଷ୍ଟାଚୁରେ ସୁରେନ୍ଦ୍ର ସାଏଙ୍କର ମୂର୍ତ୍ତି ଥାଇକିରି ଘୋଡ଼ାରେ ବସିଥିବେ, ଇଟା ଆମେ ନିଷ୍ପତ୍ତି ନେଇଥିଲା। ମୁଇଁ ଅଫିସର ମାନଙ୍କର ସାଙ୍ଗେ କଥା ହେଇଥିଲି, ଆସିକିରି ଦେଖିକିରି ଅଲରେଡି ଗଲେନ, ଆଉ ଯେ ଷ୍ଟାଚୁ କରବାର କଥା ସେ ବି ଦେଖିକିରି ଅଲରେଡି ଷ୍ଟାଚୁ ବନାବାର ତାର ଘରେ ଆରମ୍ଭ କଲାନ। ଖାଲି ଯେନ୍ଟା ଟିକେ ପ୍ରୋବ୍ଲେମ ଅଛେ, ସେ ସାମନାରେ ଗୁଟେ କେନ୍ ଦୁକାନ କାଣା ଗୁଟେ ଅଛେ ବୋଲିକିରି ମତେ କହୁଥିଲେ, ସେଟାକେ ଆପଣମାନେ କଥାବାର୍ତ୍ତା ହେଇକିରି ସେ ଜାଗାଟାକେ ଯଦି ସଫା କରିଦେବେ, ବଢ଼ିଆ ଜାଗାଟେ କରମା। ଆଉ ଗୁଟେ ଖୁସି ଖବର ହେ, ଗୋଦାବରୀଶ ମିଶ୍ର ଯୋଜନାରେ ସରକାର ସବୁ ଜାଗାରେ ସ୍କୁଲ କରବାର୍‌କେ ଚାହୁଁଛନ୍, ପହେଲା ଫେଜରେ ଆପଣଙ୍କର ନୀଲେଶ୍ୱର ଆଉ ଡୁମେରପାଲି, ଏସ୍ ଡୁମେରପାଲି, ଇ ଯୁଡ଼େ ଜାଗାରେ ଯୁଡ଼େ ସ୍କୁଲ ହେବା, ଯେନ୍ଟା କି ଆଜି ହିସାବ କରୁଥିଲି ମୁଇଁ, ସେଥିର୍ଲାଗି ବି ଟିକେ ଆବାର ଲେଟ୍ ହେଲା। ଆଜି ବିଓଙ୍କର ସାଙ୍ଗରେ ବସିଥିଲି, ପ୍ରାୟ 2.5 କୋଟି, 3 କୋଟି ଲେଖା ଗୁଟେ ଗୁଟେ ସ୍କୁଲ ହେବା, ଯେନ୍ ଆମର ଷ୍ଟ୍ରେନ୍ଥ ଅଛେ, ପ୍ରାୟ 250 ଷ୍ଟ୍ରେନ୍ଥ ଅଛେ ଆମର ସ୍କୁଲର। ତ 2.5 କୋଟି, 3 କୋଟି ଟଙ୍କା ଲେଖା ଯଦି ଦୁହି ସ୍କୁଲକେ ହେବା ବୋଲେ, ଆମର ସ୍କୁଲଟା ଇ ଅଞ୍ଚଳର ସବୁଥିରୁ ବଡ଼ ବଡ଼ ସ୍କୁଲ ହେବା। ଆଉ ଯେନ୍ଟା ଆପଣମାନଙ୍କର ଡିମାଣ୍ଡ ଥିଲା, କହିକିରି ମୁଇଁ ଯାଇଛେଁ, ବହୁତ ଜଲ୍ଦି ଷ୍ଟାଚୁ ହେବା। ମତେ ଲାଗୁଛେ 2-3 ମାସ ଭିତରେ ଆପଣ ଯଦି ଜାଗାଟାକେ ଆପଣ କ୍ଲିୟର କରିଦେବେ, ସେ ଘରଟାକେ, ସେମାନେ କାମ ଆରମ୍ଭ କରବେ। ଆଉ ଯେନ୍ ଲାଇଟ୍‌ର କଥା କହୁଥିଲେ, ସେ କଥାବାର୍ତ୍ତା ହଉଛେ, ପୁରା ଆମର ଗାଁର ଇ ମୁଡ଼ସାରୁ ସେ ମୁଡ଼ସା ତକ୍ ଦୁହି ସାଇଡ୍‌ରେ ଲାଇଟ୍ ଲଗାବାର ଲାଗି ମୁଇଁ କହିଛେ। ଖାଲି ସେଥିରେ ଟିକେ ଟେକ୍ନିକାଲ ପ୍ରୋବ୍ଲେମ ଅଛେ, ଯେ କଣ୍ଟ୍ରାକ୍ଟର ଇ କାମ କରୁଥିଲେ, ତାଙ୍କର ଫାଇନାଲ ବିଲ୍ ନାଇଁ ହେବାର ତାଲ, ଫାଇନାଲ ବିଲ୍ କଲା ପରେ ଅଲରେଡି ଟେଣ୍ଡର ଆରମ୍ଭ କରିଦେବେ ଆପଣଙ୍କର ସନ୍ନାପାଲି ଛକରେ ପୁରା ଲାଇଟିଂ କରବାର ଲାଗି, ହାଇମାକ୍ସ ଲାଇଟ୍, ଆଉ ପୁରା ଗାଁର ଇ ମୁଡ଼ସାରୁ ସେ ମୁଡ଼ସା ଦୁହି ସାଇଡ୍‌ରେ ଆମେ ଲାଇଟ୍‌ର ବ୍ୟବସ୍ଥା କରମା, ଯେନ୍ଟା କି ଗାଁଟା ଉଜାଲା ହେବା। ମୋର ଆହୁରି ଚିନ୍ତା ଅଛେ ଅନେକ ବିଷୟ ଉପରେ, ଆଗାମୀ ଦିନରେ।